ଓ ଭାଇ, ଦେଖୁନ୍ ଆଜ୍ଞା, ଇଟା ବି ନେଲେ 2200। 2200। ଆରେ ବାହ, ଇଟା ବି ନେଲେ 2200। ଦେଖୁନ୍। ବହୁତ ହବା ପସନ୍ଦ ଲାଗେ, ସିଙ୍ଗଲ ଡିଜାଇନ ନେଲେ ବି 2200। ସିଙ୍ଗଲ ଡିଜାଇନ ନେଲେ 2200। 2200। ଆରେ ଭାଇ, ଯେନ୍ଟା ବି ନେଲେ 2200 ଟଙ୍କା। ଏ ଦେଖୁନ୍, ଇଟା ବି ନେବେ 2200 ଟଙ୍କା, ଯେନ୍ଟା ବି ନେଲେ 2200। ଇଟା ଯଦି ନେମା? 2200। ଏ ଦେଖୁନ୍, ଇଟା ବି ନେବେ 2200 ଟଙ୍କା। ପେରେ ପେରେ ତ ସବ୍ ସିଙ୍ଗଲ ଧଡ଼ିରେ ଦେଖିଥିଲେ। ଆଜ୍ଞା। ପେରେ ପେରେ ଛଅ ଧଡ଼ିରେ ଦେଖୁନ୍। ଆଜ୍ଞା, ପେରେ ପେରେ ଶାଢ଼ୀ ଛଅ ଧଡ଼ିରେ। ଛଅ ଧଡ଼ି। ଆଞ୍ଚଲ ବି ଦେଖୁନ୍ ପୁରା। ଭାଇ ଦେଖୁନ୍, ଆଚ୍ଛା ଆଚ୍ଛା ଗୁଦାମ ଘରେ ବି ଆପଣମାନେ କଲେକ୍ସନ ଦେଖି ନେଇଥିବେ ପେରେ ପେରେ, ସେଟା ଫେର୍ ଛଟା ଧଡ଼ିରେ। ପହେଲା ଥର ଆଜ୍ଞା ଘରେ ଇଟା ଆନିଛନ୍ ଛଅ ଧଡ଼ିରେ ପେରେ ପେରେ ଶାଢ଼ୀ। ଆମର ସାଙ୍ଗେ ଆଜ୍ଞା ବିହାଘରିଆ ଲାଗି କଟନ ଶାଢ଼ୀ କହିବେ, କଟନ ଶାଢ଼ୀ ବି ବହୁତ ଅଛେ, ପେଚୱାର୍କ ଅଛେ। ତ ଆମର ପାଖେ ବିହାରେ ସବୁ କାମ, ଲୁଙ୍ଗି, ଗାମଛା ନେଇକି ସବୁ କିଛି ପାଇଯିବେ। ପେଚୱାର୍କ ବି ଦେଖୁନ୍, ବହୁତ କମ୍ କମ୍ ଦାମରେ ପେଚୱାର୍କ ଅଛି। ଆମର ପାଖେ ପେଚୱାର୍କ 1500 ଟଙ୍କାରୁ ଷ୍ଟାର୍ଟ ହେଇଯାଉଛି। 1500? 1500ରୁ ଷ୍ଟାର୍ଟ ହେଇଯାଉଛି। ପେଚୱାର୍କର ଗୋଟେ ଅଲଗା ଭିଡ଼ିଓଟେ ବନାମା। ଆଜି ଦେଖୁନ୍। ଜଷ୍ଟ ସାମ୍ପଲ୍ ଦେଖେଇ ଦଉଛି। ସାମ୍ପଲ୍ ନାଇଁ କେଁ? ହଁ। ଆଚ୍ଛା, ଆଚ୍ଛା। 1500ରୁ ଷ୍ଟାର୍ଟ ହେଇଯାଉଛି? 1500ରୁ ଷ୍ଟାର୍ଟ ହେଇଯାଉଛି। 3000, 3200 ତକ୍ ମିଳିଯିବା। ମିଳିଯାଉଛି। ଆଜି ଆମେ ଇ ଭିଡ଼ିଓରେ ଦେଖମା ବଡ଼ବଜାର କୁଷ୍ଟାପଡ଼ାରୁ ସୁନୀଲ ଆଜ୍ଞାକର ଘରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ। ଆଶା କରୁଛି ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ। ସୁନୀଲ ଆଜ୍ଞା, ଜୁହାର। ଜୁହାର ଆଜ୍ଞା। କେନ୍ତା ଅଛନ୍? ବଢ଼ିଆ ଆଜ୍ଞା। ବିହାଘରିଆ ଲଗନ ଲାଗି ଖାସ୍ କଲେକ୍ସନ ଆଜି କାଣା ଦେଖବାକେ ମିଲବା? ଆଜି ଖାଲି ବିହାଘରିଆ ଲାଗି ଦେଖାମା। 500 ଟଙ୍କାନୁ 3500 ଟଙ୍କା ତକ୍ ଦେଖାମା। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ତାର ସାଙ୍ଗେ ସାଙ୍ଗେ ବି କିଛି ବଡ଼ ଶାଢ଼ୀ ବି ଦେଖେଇଦେମା। ଆଚ୍ଛା, ଆଚ୍ଛା। ଦେଖୁନ୍, ପହେଲା କଲେକ୍ସନ, ଆଉ ଇ ଶାଢ଼ୀ ତ ଆପଣମାନେ ଜାନୁଥିବେ, ପ୍ରାୟ ଠାନେ ଆପଣମାନେ 550 ଟଙ୍କାରେ ଦେଖୁଥିବେ, ହେଲେ ଇ ଶାଢ଼ୀରେ ଟିକେ କାମ ଅଧିକା ହେଇଛେ। ଦେଖୁନ୍, ଇଥର ଏମ୍ବ୍ରଏଡରୀ ୱାର୍କ ଇଟା ଗୁଟେ ଦିଆ ହେଇଛେ, ଆଉ ଗୁଟେ ନୂଆ ଡିଜାଇନ ଦିଆ ହେଇଛେ। ଦେଖୁନ୍, ହେଇ 500ରୁ ଷ୍ଟାର୍ଟ ହେବା ଆଜ୍ଞା? ମାତ୍ର 500। ମାତ୍ର 500ରୁ ଲାଗିଯିବା। ଏଟାର କଲର ଅପସନ ବି ଆପଣ ବହୁତ ପାଇଯିବେ। ବହୁତ କଲର ଅପସନ ଆପଣ ପାଇଯିବେ। ଦେଖୁନ୍, କଲର ଅପସନ ମାନେ ଦେଖୁନ୍, I sir, ମାଇ ସାର୍, କୁନୁଆ ବ୍ୟବହାର ଦେବା ଲାଗି ମାତ୍ର 500 ଟଙ୍କାରେ ଶାଢ଼ୀ। ଦେଖୁନ୍ ଭେରାଇଟି, ଯେନ୍ଟା ବି ନେବେ 500 ଟଙ୍କା, ଯେନ୍ଟା ବି ନେବେ 500 ଟଙ୍କା। ଦେଖୁନ୍, ଯେନ୍ଟା ବି ନେବେ 500 ଟଙ୍କା। ଆଚ୍ଛା, ଇତାର ଉଞ୍ଚା ଦାମରେ ଆଜ୍ଞା? 700 ଟଙ୍କାରେ। 700। 700 ଟଙ୍କା। ଆଚ୍ଛା, ଦେଖୁନ୍। ଝରଣା ଶାଢ଼ୀ। ଝରଣା ଶାଢ଼ୀ। ଆଉ ଇ ଶାଢ଼ୀରେ ବି କାମ ଟିକେ ଚେଞ୍ଜ ହେଇଛେ, ଆପଣମାନେ ଭଲସେ ଦେଖବେ, ଜାନି ପାରବେ। ପହେଲା ଧଡ଼ିଟା ବି ଟିକେ ଚଉଡ଼ା କରାହେଇଛେ। ଏ ଦେଖୁନ୍, ଧଡ଼ିଟା ଚଉଡ଼ା କରାହେଇଛେ, ଦେଖି ପାରୁଛନ୍, ଇଟା ହିଁ ନୂଆ ଚେଞ୍ଜ ହେଇଛେ, ଆଞ୍ଚଲଟା ବି ଚେଞ୍ଜ ହେଇଛେ। ଦେଖୁନ୍, ମାତ୍ର ଆପଣମାନଙ୍କୁ 700 ଟଙ୍କା ଲାଗ୍ବା। ଆଉ ତାର କଲର ମାନେ? ଏଟାର ବି କଲର ଅପସନ ବହୁତଟେ ବାହାରି ଯିବା। ବହୁତଟେ ବାହାରି ଯିବା। ଏ ଦେଖୁନ୍। ଯୁଡ଼ା କଲେ ଯୁଡ଼ା ଦେଇଦେମୁ, ସିଙ୍ଗଲ କଲେ ସିଙ୍ଗଲ। ସିଙ୍ଗଲ ଦେଇଦେବେ। ଦେଖୁନ୍, କଲର ମାନେ ଗେଛା ଗେଛା ଦେଖୁନ୍, ଗେଛା ଗେଛା ଦେଖୁନ୍। ଖାଲି 700 ଟଙ୍କିଆ ଶାଢ଼ୀ, ଯେତେ ବି ନେଇ ପାରବେ। ଆଚ୍ଛା, ଇତାର ଉଞ୍ଚା ଦାମ ଆଜ୍ଞା? 900 ଟଙ୍କାରେ। 900। ଆପଣ ତ ଭିଡ଼ିଓ ମାନେ ଦେଖୁଥିବେ, ଆଜ୍ଞା। କାର କେନ୍ତି ରେଟ୍ ଅଛେ ତ ନାଇଁ କହୁଁ। ବାକି ଆମନୁ ନେବେ ବେଲେ 900 ଟଙ୍କା। 900 ଟଙ୍କା। ଏ ଦେଖୁନ୍, ମୁଇଁ ବି ନାଇଁ କହେ, ଯଦି ଆପଣମାନେ ଦେଖିଥିବେ ତ ଜାନିଥିବେ। ଦେଖୁନ୍, ଇତାର ଧଡ଼ି କାମ ଆର୍ ଆଞ୍ଚଲଟା ଦେଖୁନ୍, ଦେଖଲେ, ଆର୍ ଇତାର ବଡି ସାଇଡଟା ଦେଖି ଦଉନ୍, କେତେ ସୁନ୍ଦର ଏମ୍ବ୍ରଏଡରୀ ୱାର୍କରେ ଆପଣମାନଙ୍କୁ ଗୁଟେ ଫ୍ଲାୱାର ପ୍ୟାଟର୍ନ ଦିଆ ହେଇଛେ। ମାତ୍ର ଆପଣମାନଙ୍କୁ 900 ଟଙ୍କା ପଡ଼ବା। ଏଟାର ବି କଲର ଅପସନ ମିଳିଯିବା ଆପଣଙ୍କୁ। କଲର ଅପସନ ମିଳିଯିବା। ଏଥି ବ୍ଲାଉଜ ପିସ୍ ରହୁଛି କି କେନ୍ତା ଆଜ୍ଞା? ଆଜ୍ଞା। ଇଥି ନାଇଁ ରହେବା। ନାଇଁ। ଏ ଦେଖୁନ୍, ପର ପିସ୍ 900, ଯେନ୍ଟା ବି 900, ଯେନ୍ଟା ବି ନେବେ 900 ଟଙ୍କା ପଡ଼ବା। ଆଚ୍ଛା, ଇତାର ନୁ ଉପରକେ? 1000 ଟଙ୍କା ଆଜ୍ଞା, ମାତ୍ର। ଆରେ ବାପରେ ଆଜ୍ଞା, ପୁରା ସିରିୟଲ ହିସାବରେ। ପୁରା ସିରିୟଲ ହିସାବରେ। ହଁ, ଦେଖୁନ୍, କେତେ ସୁନ୍ଦର ବର୍ଫି ସପ୍ଟା ପଡ଼ିଛେ। ଆଉ ଇତାର ଧଡ଼ି କାମ ଦେଖୁନ୍, ମାତ୍ର 1000 ଟଙ୍କା। ବିହା ଲଗନ ଲାଗି ମାତ୍ର 1000 ଟଙ୍କାରେ ଶାଢ଼ୀ ଦେଖୁନ୍। ଏଟାର ବି କଲର ଅପସନ ଆପଣ ଏ ଦେଖୁନ୍, କଲର ଅପସନ ଦେଖୁନ୍, ଆଉ କ୍ୱାଲିଟି ଜବରଦସ୍ତ ଅଛେ। ବ୍ୟବହାର କରବେ, ଘିନବେ, ବାଉନି ନାଇଁ ପାରନ୍। ଦେଖୁନ୍, ଯେନ୍ଟା ବି ନେବେ 1000, ଯେନ୍ଟା ବି ନେବେ 1000, ଯେନ୍ଟା ବି ନେବେ 1000। କଲେକ୍ସନ ଦେଖୁନ୍, ବିହା ଲଗନ ଲାଗି ଧମାକା ସେଲ୍ କଲେକ୍ସନ ଦେଖି ପାରୁଛନ୍। ଇତାର ଉପରେ କାଣା ଆଏବା? ମାତ୍ର 1300 ଟଙ୍କା ଆଜ୍ଞା। ମାତ୍ର 1300। ଏଥିରେ ଫେର୍ ବ୍ଲାଉଜ ପିସ୍। Blouse piece. ଆଚ୍ଛା, ଦେଖୁନ୍, ମାତ୍ର 1300 ଟଙ୍କାରେ ବ୍ଲାଉଜ ପିସ୍ ସମ୍ବଲପୁରୀ ଶାଢ଼ୀ। ଆଉ ଇତାର ଧଡ଼ିନୁ ପୁରା ଆଞ୍ଚଲ ଦେଖୁନ୍ କେନ୍ତା ରହୁଛେ, ବଡି ସାଇଡ୍ ଦେଖୁନ୍। ମାତ୍ର 1300 ଟଙ୍କା ଦେବାକେ ପଡ଼ବା, କିଛି ଅଧିକା ନାଇଁ। ନାଇଁ। ମାତ୍ର 1300। ଏଥର ତାର କଲର ମାନେ ଦେଖୁନ୍। ଏଟାର ବି କଲର ଅପସନ, ଯୁଡ଼ା କଲେ ଯୁଡ଼ା, ସିଙ୍ଗଲ କଲେ ସିଙ୍ଗଲ, ଯେନ୍ତି କହିବେ ଏନ୍ତି ଦିଆ। ଗେଛା ଗେଛା, ବଣ୍ଡଲ ବଣ୍ଡଲ ଦେଖୁନ୍। ବଣ୍ଡଲ ବଣ୍ଡଲ ଅଛି। ଏ ଦେଖୁନ୍, ଗେଛା ଗେଛା, ବଣ୍ଡଲ ବଣ୍ଡଲ, ଯେନ୍ଟା ବି ନେବେ 1300। ଦେଖୁନ୍, 1500 ଟଙ୍କିଆ କଲେକ୍ସନ। ଇଟା ଆଜ୍ଞା ପୁରା ପକ୍କା 1500 ହେ? 1500 ଆଜ୍ଞା। ଦେଖୁନ୍, 1500 ଟଙ୍କାର କଲେକ୍ସନ। ଆମର ଭିଉର୍ସ ମାନେ ବି ଜାନୁଥିବେ ସୁନୀଲ ମେହେରର ଭିଡ଼ିଓରେ କେନ୍ତି ଅଫର ଦିଆହେସି। ହଁ, ହଁ, ହଁ। କେନ୍ତି କାଣା ଅଫର କୁହା ତ ନାଇଁ ହୁଏ। ହଁ। ବାକି କେନ୍ତି କାଣା ଦିଆହେସି, ଆପଣଙ୍କର ଭିଉର୍ସ ମାନେ ବି ଜାନୁଥିବେ। ହଁ, ଦେଖୁନ୍, କଲେକ୍ସନ, ପୁରା ସପ୍ଟାରେ କଲେକ୍ସନ ଦିଲଉଛନ୍ 1500 ଟଙ୍କାରେ। ଇହାଦେ ଆମେ ଆଉ ଟିକେ ଉଞ୍ଚା ଦାମର କଲେକ୍ସନ ଦେଖମା। 1800। 1800 ଟଙ୍କା। ଆଉ ଇ ଶାଢ଼ୀର କାମ ଆପଣମାନେ ଦେଖୁନ୍, ଘିନି ନଉନ୍ ଆଉ ସବୁ ଜାଗାରେ ବ୍ୟବହାର କରୁନ୍, ପୁରା ବେଷ୍ଟ କ୍ୱାଲିଟିରେ ଅଛେ। ଆଉ 1800 ଟଙ୍କା ମାତ୍ର ରେଞ୍ଜ ରଖିଛନ୍। 1800। ଦେଖୁନ୍, ଯାହାକେ ବି ବ୍ୟବହାର ଦେବେ ଖୁସ୍ ହେଇଯିବେ, ମାତ୍ର 1800 ଟଙ୍କା। କଲର ଅପସନ, ଡିଜାଇନ ମାନେ ପୁରା ଚେଞ୍ଜ ଆସିଛେ। ୱାଓ, ମାନେ ଭିନ୍ ଭିନ୍ ଡିଜାଇନ ରହୁଛେ, ହଁ। ହେଲେ ଦାମ ସମାନ ରହୁଛେ। ସମାନ, 1800। ଦେଖୁନ୍। ମାତ୍ର 1800। ମାତ୍ର 1800 ଟଙ୍କା। ଆର୍ ଦେଖୁନ୍। ନେଇକରି ଆସୁନ୍, ହଁ। ଶାଢ଼ୀ ନେଇକରି ଯାଉନ୍। ଟିକେ ବି ଯଦି ଅଧିକା ରେଟ୍ କମୁ, ହଁ। ତାହେଲେ ପଇସା ରିଟର୍ନ। ଆଜ୍ଞା, ସ୍କ୍ରିନଶଟ ଧରିକି ଆସମୁ, ଶାଢ଼ୀ ନେଇକରି ଯାଉନ୍। ନେଇକରି ଯିମା। ଆଉ ଅଧିକା ଦାମ ହେଲେ ଶାଢ଼ୀ ଶାଢ଼ୀ ରିଟର୍ନ। ପଇସା ରିଟର୍ନ। ପଇସା ରିଟର୍ନ। ପଇସା ରିଟର୍ନ। ଏ ଦେଖୁନ୍, ସ୍କ୍ରିନଶଟ ରଖିକିରି ଆସୁନ୍। ଆଜ୍ଞା ଯେନ୍ତା କହୁଛନ୍, ସ୍କ୍ରିନଶଟ ରଖିକିରି ଆସୁନ୍। ଆର୍ ଦେଖୁନ୍ ଇ ଶାଢ଼ୀ। ଆଜ୍ଞା, ପକ୍କା ଇ ଶାଢ଼ୀ 1800? 1800 ଆଜ୍ଞା, ମାତ୍ର। ଭେରାଇଟି ଦେଖୁନ୍, ଦିଲ ଖୁସ୍ ହେଇଯିବା। ଯେନ୍ଟା ବି ନେବେ 1800, ଯେନ୍ଟା ବି ନେବେ 1800। ଦେଖୁନ୍, 1800, 1800, 1800, ଯେନ୍ଟା ବି ନେବେ 1800। ଦେଖୁନ୍ କଲେକ୍ସନ। ଆର୍ ଗୁଟେ କଲେକ୍ସନ ଦେଖୁନ୍, ଆପଣମାନଙ୍କୁ ଇ ଶାଢ଼ୀ ମିଲିଯିବା ବହୁତ ଠାନେ, ଆପଣମାନେ ଦେଖୁଥିବେ। ହେଲେ ଏଟା ତ ବହୁତ ରେଟ୍ ବି ବଢ଼ିଗଲାନ ଆଜ୍ଞା। କାର ଭିଡିଓରେ 2000, କାର ଭିଡିଓରେ 2100, କାର ଭିଡିଓରେ 1900। ଆଜ୍ଞା। ଆମର ହେଇ ପୁରୁଣା ରେଟ୍ ଆଜ୍ଞା। ଆଚ୍ଛା। 1800 ଟଙ୍କା। 1800। ହେଇ ପୁରୁଣା। ସବୁଠାନେ ରେଟ୍ ବଢ଼ଲାନ, 2000, 2100 ବୋଲୁଛନ୍। ଆଜ୍ଞା କନେ ହେଇ ପୁରୁଣା ଦାମ ଅଛେ 1800। ଦେଖୁନ୍, 1800 ଟଙ୍କା କଲେକ୍ସନ। ଇଟା ବି ନେବେ 1800 ଟଙ୍କା ପଡ଼ବା। ଇଟା ବି ନେବେ 1800। ଦେଖମା ଆର୍ ଗୁଟେ ନୂଆ କଲେକ୍ସନ, ଇଟା ବି ଲାଗିଯିବା ଆମକୁ 1800 ମାତ୍ର। क्या बात है, 1800 ଟଙ୍କା। ଯେନ୍ଟା ବି ନେବେ 1800 ଟଙ୍କା। ଦେଖୁନ୍ ଇ କଲେକ୍ସନ କେ। Half half. Half half ରେ ନାଇଁ କେଁ? ଆଉ ଇ ଶାଢ଼ୀ ତ ଯେନ୍ କିସମେ ହେଇଛେ, କେହେ ବାଉନି ନାଇଁ ପାରନ୍। ଆର୍ ସାଙ୍ଗେ ସାଙ୍ଗ ଅର୍ଡର ହେବା। ଦେଖୁନ୍, ସାଙ୍ଗେ ସାଙ୍ଗ ଅର୍ଡର ହେବା, ଯେନ୍ କିସମେ ଶାଢ଼ୀ ହେଇଛେ। ଦେଖି ପାରୁଛନ୍, ପୁରା ଝକାସ କଲେକ୍ସନଟେ ଇଟା ହେଇଛେ। ଦେଖଲେ। ମାତ୍ର 2200 ଆଜ୍ଞା। 2200। ମାତ୍ର। 2200 ଟଙ୍କା ପଡ଼ବା ଇ ଶାଢ଼ୀ। ଦେଖୁନ୍, ୱାଓ, ହାଫ୍ ହାଫ୍ ରେ ଗୁଟେ ଲେଟେଷ୍ଟ କଲେକ୍ସନ। ଆର୍ 2200। 2200। ଓ ଭାଇ, ଦେଖୁନ୍ ଆଜ୍ଞା, ଇଟା ବି ନେଲେ 2200। 2200। ଆରେ ବାହ, ଇଟା ବି ନେଲେ 2200। ବହୁତ ଦେଖୁନ୍। ଲୋକ ହାଫ୍ ହାଫ୍ ପସନ୍ଦ ନାଇଁ ଲାଗେ, ସିଙ୍ଗଲ ଡିଜାଇନ ରେ ନେବେ ବେଲେ ବି 2200। ସିଙ୍ଗଲ ଡିଜାଇନ ନେଲେ 2200। 2200। ଆରେ ଭାଇ, ଯେନ୍ଟା ବି ନେଲେ 2200 ଟଙ୍କା। ଏ ଦେଖୁନ୍, ଇଟା ବି ନେବେ 2200 ଟଙ୍କା, ଯେନ୍ଟା ବି ନେଲେ 2200। ଇଟା ଯଦି ନେମା? 2200। ଏ ଦେଖୁନ୍, ଇଟା ବି ନେବେ 2200 ଟଙ୍କା। ତ ଆସୁନ୍, ରୀନା ବହିନକୁ ସ୍ୱାଗତ କର୍ମା। କେନ୍ତା ଅଛନ୍? ଭଲ୍। ଦିହି ପାନି ଟିକେ ଭଲ୍ ନାଇନ ଜଣା ପଡୁଛେ। ଦେଖୁନ୍, ଆର୍ ଗୁଟେ କଲେକ୍ସନ। ଦେଖୁନ୍, ଇ ଶାଢ଼ୀର କାମ। ମୟୂରୀ ପଙ୍ଖ। ମୟୂରୀ ପଙ୍ଖ। ଆଚ୍ଛା, ଗୁଟେ ସେ ବଡିଟା କାଣା ଆଜ୍ଞା, କାଏଁ କଲର୍ ଏ? Coffee colour. Coffee colour ଏ, ନାଇଁ କେଁ? ଏ ଦେଖୁନ୍, ବଡିଟା ବ୍ଲାକ୍ ଆଉ ଏ କଫି କଲର୍, ଦୁହି କଲର୍ ରେ ଅଛେ। ଦେଖୁନ୍, ପୁରା ବଡି ପାର୍ଟଟା ମୟୂରୀ ଚୁଲ୍‌ରେ କାମ ହେଇଛେ। ମାତ୍ର 2000 ଟଙ୍କା ଆଜ୍ଞା। ମାତ୍ର 2000? 2000 ଟଙ୍କା। ଆଚ୍ଛା, ଆଚ୍ଛା, 2000 ଟଙ୍କାରେ ଗୁଟେ ପିସ୍ ଅଛେ କି ଆଉ କିଛି ବାହାରିବା ଆଜ୍ଞା? ଯୁଡ଼ା କହିଲେ ଯୁଡ଼ା ଦେଇଦେମୁ। ଯୁଡ଼ା ପିସ୍ କହିଲେ ଯୁଡ଼ା ପିସ୍ ବି ମିଲବା। ଆର୍ ଗୁଟେ ଭେରାଇଟି ଦେଖୁନ୍, ଆପଣଙ୍କୁ ବହୁତ ବଢ଼ିଆ ଲାଗବା, ଶାଗୁଆ ଆଉ ଲାଲରେ ଅଛେ, ଆଉ ଧଡ଼ି ସିଙ୍ଗଲ ପଡ଼ିଛେ। ଆପଣମାନେ ପୁରା ଇ ଶାଢ଼ୀର ଲୁକ୍ ଦେଖି ପାରବେ, ଆଉ ଦାମ ବି ଜାନି ପାରବେ। ମୋର୍ ହିସାବେ ତ ଆପଣମାନେ ସାଙ୍ଗେ ସାଙ୍ଗେ ଅର୍ଡର କରବେ, ଡିଜାଇନ ଯେନ୍ କିସମେ ହେଇଛେ। ଦେଖୁନ୍। ମାତ୍ର 2500 ଆଜ୍ଞା। 2500। 2500। ଦେଖୁନ୍, 2500 ଟଙ୍କା। ଦେଖୁନ୍, ଆର୍ ଗୁଟେ କଲେକ୍ସନ, ମେହେନ୍ଦି ଆଉ ଖଇରିଆ କଲରରେ। ଦେଖୁନ୍, ଇତାର ଧଡ଼ି କାମ ଦେଖଲେ ପୁରା ୟୁନିକ୍ କଲେକ୍ସନ ହେ। ଆର୍ ଦେଖମା ଏନ୍ତେ ଗୁଟେ ଗୁଟେ କରି ସବୁ କଲେକ୍ସନ କି। ଦେଖୁନ୍ ଇ ଶାଢ଼ୀ, କାଣା ଇଟା ବି ସେ, କାଁ ବୋଲସନ୍ ଯେ, ଖଇରିଆ ଆଉ ଧଲା ଥି ଅଛେ। ଦେଖୁନ୍, କେନ୍ତା ଦିଶୁଛେ ଶାଢ଼ୀ, ପୁରା କମ୍ ଦାମ ବାଲା ଶାଢ଼ୀ। ମାତ୍ର 2700। ମାତ୍ର 2700 ଟଙ୍କା। ସବୁ ସିଙ୍ଗଲ ଧଡ଼ିରେ ଅଛେ। ଦେଖୁନ୍। 2700 ମାତ୍ର। ମାତ୍ର 2700। ଏ ଦେଖୁନ୍, ମାତ୍ର 2700। ଏଟା ବି 2700। 2700। ଦେଖୁନ୍, 2700। ଯେନ୍ଟା ବି ନେଲେ ଆଜି 2700 ଗୁଟେ ରେଟ୍ ଲାଗବା। ଆଉ 2700ରେ କାଣା ବାହାରିବା? ବହୁତ ଡିଜାଇନ ବାହାରବା ଆଜ୍ଞା। ଏ ଦେଖୁନ୍, ଯେନ୍ଟା ବି ନେବେ 2700, ଇଟା ବି ନେବେ 2700, ସପ୍ଟା ବାଲା ଶାଢ଼ୀ। ଦେଖୁନ୍। 2700। ପିଙ୍କରେ ବ୍ଲୁ, ଇଟା ବି ନେବେ 2700 ଟଙ୍କା। 2700ରେ ଆହୁରି କେନ୍ତି କେନ୍ତି ଡିଜାଇନ ଅଛେ ଏକା ଦେଖେଇ ଦଉନ୍। ରାମା ଗ୍ରୀନ। ରାମା green blue, 2700। 2700 ମାତ୍ର। ଏ ଦେଖୁନ୍, 2700। ମହା ଧମାକା ସେଲ୍ ଲାଗଲା। 2700। ଯେନ୍ଟା ବି ନେବେ ବିହାଘରିଆ ଶାଢ଼ୀ, 2700 ଟଙ୍କା ପଡ଼ବା। 2700। ଏ ଦେଖୁନ୍, ଇଟା ହିଁ ପଡ଼ବା 2700 ଟଙ୍କା। ବିଗେଷ୍ଟ ସେଲ୍ ଅଫର୍ ଦେଖୁନ୍, ଯେନ୍ଟା ବି ନେବେ 2700। ଦେଖୁନ୍, 2700, 2700, ଯେନ୍ଟା ବି ନେବେ 2700। ଆର୍ ଗୁଟେ ଦେଖୁନ୍, ଇଟା ବି ପଡ଼ବା 2700 ଟଙ୍କା। ପୁରା ଖତରନାକ ଇଟା ସେଲ୍ ଲାଗିଛେ। 2700। ଦେଖୁନ୍, ଇଟା ବି ନେବେ 2700, ମାତ୍ର 2700 ଟଙ୍କା। ଦେଖୁନ୍, ହଲ୍ଦି, 2700। ଇଟା ବି ନେବେ 2700 ଟଙ୍କା। ଇଟା ଗୁଟେ କେନ୍ତା ଡିଜାଇନ ହେଇଛେ ଆପଣମାନେ ଦେଖୁନ୍, ମୁଇଁ ତ ପହଲା ଦେଖୁଛେଁ, ସ୍ୱସ୍ତିକ ପ୍ୟାଟର୍ନ, ସମ୍ବଲପୁରୀ ଶାଢ଼ୀ, ଏଟା ବି। ଆଞ୍ଚଲ ବି ପୁରା ସେମ୍। ଥାନ ଶାଢ଼ୀରେ ଦେଖୁନ୍, ଆଞ୍ଚଲ ବି ପୁରା ସେମ୍ ରହୁଛେ, ବଡି ପାର୍ଟ ଯେନ୍ତା, ଆଞ୍ଚଲ ପାର୍ଟଟା ବି ହେନ୍ତେଇ। ଦେଖୁନ୍, କେନ୍ତା ଧଡ଼ି ସବଟା ବି ପଡ଼ିଛେ। ଇଟା ଖାସ୍ କରି କେତେ ଲଗାଇବେ ଆଜ୍ଞା? 3000 ଟଙ୍କା ଆଜ୍ଞା। 3000 ଟଙ୍କା, 3000 ଟଙ୍କା। ଏ ଦେଖୁନ୍, ଆର୍ ଗୁଟେ କଲର୍, ଇଟା ବି 3000 ଆଜ୍ଞା। 3000 ଆଜ୍ଞା। ଆରେ ୱାହ, ଦେଖୁନ୍ କଲେକ୍ସନ ଭେରାଇଟି। 3000। 3000, ୱାଓ, ଯେନ୍ଟା ବି ନେଲେ ଆଜି ଗୁଟେ ରେଟ୍ ପଡୁଛେ। ଦେଖୁନ୍, 3000 ଟଙ୍କାରେ କଲେକ୍ସନ ଦେଖୁନ୍, ଦନାଦନ, ଦନାଦନ ଦେଖୁନ୍, ବିହା ସିଜନ ଷ୍ଟାର୍ଟ ହେଇଯାଇଛେ। 3000। ଦେଖୁନ୍, ଇଟା ବି ନେବେ 3000 ଟଙ୍କା। ଆର୍ ଇଟା ଗୁଟେ ଦେଖୁନ୍। ବିନା ଧଡ଼ି ବାଲା ଗଲା, ଇଆଡ଼େ ଧଡ଼ି ବାଲା କିଛି ଦେଖାମା। ଆଚ୍ଛା, ଆଚ୍ଛା, ଆଚ୍ଛା। ଟିକେ ଅଧିକା ପଡ଼ବା କି କେନ୍ତା ଆଜ୍ଞା? 3300 ମାତ୍ର। 3300। ମାତ୍ର। ଦେଖୁନ୍, 3300 ଟଙ୍କା ଆପଣମାନଙ୍କୁ ଲାଗ୍ବା। ଧଡ଼ି ଉପରେ ଦେଖୁନ୍, 3300। ଇଥି ବ୍ଲାଉଜ ପିସ୍ ଆସିଯିବା ନି କେଁ? ଠିକ୍, ଇଥି ବ୍ଲାଉଜ ପିସ୍ ଆସିଯିବା। ଏ ଦେଖୁନ୍, 3300। କଲେକ୍ସନ ଦେଖୁନ୍ ଫଟାଫଟ। ଏ ଦେଖୁନ୍, 3300। କଲେକ୍ସନ ଦେଖି ପାରୁଛନ୍, ଯେନ୍ଟା ବି ନେବେ ଆଜି ଗୁଟେ ରେଟ୍ ଲାଗ୍ବା। 3300। 3300 ଟଙ୍କା। ନୂଆ ନୂଆ କଲେକ୍ସନ ଦେଖୁନ୍, ବିହା ଲଗନ୍ ଲାଗି। 3300। ସବୁ ସାନ ଶାଢ଼ୀ ଭେରାଇଟି। ଦେଖୁନ୍ ଇ ଭେରାଇଟି କେ। 3300। 3300 ଟଙ୍କା। ଦେଖୁନ୍। 3300। 3300 ଟଙ୍କା। ଏଇଟା ଗୁଟେ ଦେଖୁନ୍ ଆଜ୍ଞା, ପୁରା ନୂଆ ପ୍ୟାଟର୍ନ। ପୁରା ନୂଆ ପ୍ୟାଟର୍ନ। ପୁରା ନୂଆ ପ୍ୟାଟର୍ନ। ଦେଖୁନ୍। ବହୁତ ଡିମାଣ୍ଡ ଥିଲା, ଲାଇଟ୍ କଲରରେ ଟିକେ ଆନୁନ୍। ଆନୁନ୍ ବୋଲି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଞ୍ଚଲଟା ବି ଦେଖୁନ୍ କେତେ ବାପରେ, ବହୁତ ବଡ଼ ଆଞ୍ଚଲ ଏ। ସେ ଶ୍ରୀଯନ୍ତ୍ର ସ୍ୱସ୍ତିକ ପ୍ୟାଟର୍ନ ପଡ଼ିଛେ। ଶାଢ଼ୀର କାମ ଦେଖି ପାରୁଛନ୍। 3300 ଆଜ୍ଞା। ମାତ୍ର 3300 ଆଜ୍ଞା। ଦେଖୁନ୍, 3300 ଟଙ୍କା ପଡ଼ବା। ଆଚ୍ଛା, ଦେଖମା 3500। 3500। 3500। ଦେଖୁନ୍, ଆର୍ 200 ଟଙ୍କା ଏତକା ଦେବେ, କେତେ ସୁନ୍ଦର ଆସୁଛେ। ଦେଖୁନ୍, 3500 ଟଙ୍କାର ଶାଢ଼ୀ, ମାତ୍ର 3500 ଟଙ୍କା। ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍ ଆଜିର ଇ ସବୁ କଲେକ୍ସନ କେ। ଆଉ ଦେଖୁନ୍, ରାମା ଗ୍ରୀନ୍ ଆଉ ନୀଲି ଚଉଡ଼ା ଧଡ଼ି ସାଙ୍ଗେ ଆସୁଛେ, ଆଉ ଦିହି ସାରା ପ୍ରଜାପତି ଟେରାକୋଟା ରହୁଛେ, ବ୍ଲାଉଜ ପିସ୍ ଆଟାଚ୍ ରହୁଛେ। ଦେଖଲେ, ମୁହଁ ସାଇଡ୍, ବଡି ସାଇଡ୍ ଦେଖୁନ୍, ମାତ୍ର କେତେ ବୋଲଛନ୍? 3500 ଟଙ୍କା, 3500। ଆର୍ ଦେଖୁନ୍, ଇଟା ସେ କାଣା ସପ୍ଟା ଶାଢ଼ୀ ଦେଖୁନ୍, ବଡ଼ ବଡ଼ କୁଠି କୁଠି ହିସାବେ କାମ ରହୁଛେ। ଆପଣମାନଙ୍କୁ ମଝିରେ ଟିକେ ବମକେଇ କାମ ବି ମିଲବା, ସମ୍ବଲପୁରୀ ଆଞ୍ଚଲ ମିଲୁଛେ। ଧଡ଼ିନୁ ବଡି ସାଇଡ୍ ଆପଣମାନଙ୍କୁ ପୁରା ଭଲ୍ ଭାବେ ଦେଖେଇଦେମି। ଦେଖୁନ୍, ଦୁଇ ଫୁଲିଆ ଧଡ଼ିର ବାନ୍ଧରେ ରହୁଛେ ସପ୍ଟା ଆଉ ଝୁଟି। ତ 3500। 3500 ଆମକୁ ଇଟା ଲାଗ୍ବା, ନାଇଁ କେଁ? ହଁ। ବହୁତ ଖାସ୍ କଲେକ୍ସନ ଦେଖାଲେ। ତାରପରେ କିଛି ଟିକେ ଆଉ ଟିକେ ଉପରକେ ଯିମା। ଆଉ ଟିକେ ଉଞ୍ଚା ଦାମ। ହଁ। ଡବଲ ଧଡ଼ି। ଡବଲ ଧଡ଼ି। ଆଚ୍ଛା, ଦେଖୁନ୍, ଡବଲ ଧଡ଼ି କଲେକ୍ସନ। ସୂତା ଧଡ଼ି ଏ, ଆର୍ ଆପଣମାନେ ତ ଜାନୁଛନ୍ ସବୁଠାନେ 5000 ଅତି କମରେ ଆମକୁ ପଡ଼ି ଯାଉଛେ ସବୁଠାନେ, ପ୍ରାୟ ଜାଗାରେ ଦେଖୁଛୁ ଆମେ, ଶୁନୁଛୁ ବି। ବାକି ଆମେ ସୁନିଲା ଇଆନୁ ଜାନମା କେତେ ଲଗାବେ ଯେ। ମାତ୍ର 4000 ଟଙ୍କା ଆଜ୍ଞା। 4000 ଟଙ୍କା। ଏଥିରେ ଫେର୍ ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ବି ବାହାରିବା। 4000 ଟଙ୍କା। ଦେଖୁନ୍, 4000 ଟଙ୍କାରେ ଡବଲ ଧଡ଼ି ଶାଢ଼ୀ ଦେଖଲେ, ଆର୍ ଇ ଶାଢ଼ୀର କାମ ଦେଖୁନ୍, ଇ ଶାଢ଼ୀ ବି ଆପଣଙ୍କୁ ବହୁତ ବଢ଼ିଆ ଲାଗ୍ବା। ବ୍ଲାଉଜ ପିସ୍ ଆଟାଚ୍ ଇଥି ଅଛେ, ଚୂଡ଼ା ଧଡ଼ି ରହୁଛେ। ଦେଖୁନ୍, କମ୍ପ୍ୟୁଟର ଡିଜାଇନରେ ପେପର ଡିଜାଇନ ରହୁଛେ। ଆର୍ ପାଖୁ ଦେଖୁନ୍, ଆପଣଙ୍କୁ ବହୁତ ବଢ଼ିଆ ଲାଗ୍ବା। ବାନ୍ଧ ପୁରାପୁରି ସଲିଡ୍ ପଡ଼ିଛେ, ହରିଣ ହରିଣ କାମ ରହୁଛେ, ନର୍ତ୍ତକୀ ନର୍ତ୍ତକୀ କାମ ରହୁଛେ। ଏଟା ବି 4000 ଟଙ୍କା। ଆଚ୍ଛା, ଦେଖୁନ୍, ଇଟା ଯଦି ନେବେ ଆପଣଙ୍କୁ 4000 ଟଙ୍କା ପଡ଼ବା। ଆର୍ ଇ ଶାଢ଼ୀ ଦେଖୁନ୍, ପୁରାପୁରି ଖାସ୍ କଲେକ୍ସନଟେ ଦେଖେଇଛନ୍, ନୀଲିରେ ଧଲା ପୁରା ହାଉ କରୁଛେ। ବଡି ସାଇଡ୍‌ଟା ଆମେ ଦେଖମା। ୱାଓ, ଦେଖୁନ୍, ବହୁତ ସୁନ୍ଦର ଧଡ଼ି କମ୍ କାମ ହେଇଛେ, ପୁରା ସିମ୍ପଲ୍ କଲେକ୍ସନଟେ ହେଇଛେ। ଆର୍ 4000 ଟଙ୍କା। ଇଟା ବି ଆମକୁ ପଡ଼ବା 4000। 4000 ଟଙ୍କା। ଠିକ୍, ଦେଖୁନ୍, ପୁରା ବଛା ବଛା ସିଲେକ୍ଟେଡ୍ କଲେକ୍ସନ୍ ମାନେ, ତ ଇ ସବୁ କଲେକ୍ସନ୍ ବର୍ତ୍ତମାନ ଷ୍ଟକ୍ ଅଛେ, ଆପଣମାନେ ଜଲ୍ଦି ଜଲ୍ଦି ପରଚେସ୍ କରବାକେ ଚେଷ୍ଟା କରବେ। ଦେଖୁନ୍, ଦିହି ସାରା କାମ କେନ୍ତା ରହୁଛେ। ଆଚ୍ଛା, ଫାଇନାଲ୍ କେତେ ଲଗାବେ? 4200 ମାତ୍ର। 4200। ଦେଖୁନ୍, ସପ୍ଟା ପଡ଼ିଛେ, 4200 ଟଙ୍କା। ଦେଖୁନ୍, ଇ ଶାଢ଼ୀ, ଇଟା କାଣା ମନ୍ଦିର ଡିଜାଇନ୍ ନି ଆଜ୍ଞା? କୋଣାର୍କ। କୋଣାର୍କ ମନ୍ଦିର ଡିଜାଇନ୍। ଦେଖୁନ୍, କୋଣାର୍କ ଚକ୍ର ଆଞ୍ଚଲ ରହୁଛେ ବାନ୍ଧରେ, ଆର୍ ପୁରା ବଡିର ବାନ୍ଧ ଆପଣମାନେ ଦେଖୁନ୍, ଦୁଇ ଲାଇନ୍ କୋଣାର୍କ ମନ୍ଦିର ଆପଣଙ୍କୁ ମିଲି ଯିବା। ଆଉ କେତେ ଲଗାବେ? 4200। 4200 ଟଙ୍କା। ଏ ଦେଖୁନ୍, ସବୁ ସିଙ୍ଗଲ ଧଡ଼ି ଉପରେ ଅଛେ। ଆର୍ ଇ ଶାଢ଼ୀର କଲର୍ ଖାସ୍ କରି ଆପଣମାନେ ଭଲସେ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଆଉ ଡିଜାଇନ୍ ଦେଖୁନ୍ କେନ୍ତା ରହୁଛେ, ପାଖୁ ଦେଖିଲେ ଆପଣମାନେ ଜାନିପାରବେ। ବଢ଼ିଆ। ଆଚ୍ଛା, ଇଟା ବି ଟିକେ ହେନ୍ତି ରହେବା ବୋଧେ। 4200 ମାତ୍ର। 4200 ଟଙ୍କା ନାଇଁ କେଁ? 4200 ଟଙ୍କା ରହେବା। ସବୁଥି ବ୍ଲାଉଜ ପିସ୍ ଆସବା ଆଜ୍ଞା। ଇ ସବୁଥି ବ୍ଲାଉଜ ପିସ୍। ସବୁଥି ବ୍ଲାଉଜ ପିସ୍। ଦେଖୁନ୍, ସବୁ ମିଲନ ଶାଢ଼ୀରେ ବ୍ଲାଉଜ ପିସ୍ ରହୁଛେ। ଆର୍ ଆଞ୍ଚଲର ସାଇଜ୍ ବି ଦେଖି ପାରୁଛନ୍, ପୁରା ଗୋଖା ଆଞ୍ଚଲଟେ ହେଇଛେ। ଦେଖୁନ୍, ଇତାର ବଡି ପାର୍ଟଟା। ଆଚ୍ଛା, ଇଟା କାଣା ହାତୀ, ସେଟା ଗୁଲାପ ଫୁଲ ଏନ୍ତା ରହୁଛେ ନାଇଁ କେଁ? ଠିକ୍। ବି 4200। 4200 ଟଙ୍କା। ଏଇଟା ଗୋଟେ ଦେଖୁନ୍, କମ୍ ଦାମରେ। କମ୍ ଦାମରେ। ବାପରେ, ଏତ୍କି ଉଷାର ଉଷାର ଧଡ଼ି ମାନେ। ଦେଖୁନ୍, ଏଇଟା ବି ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଏଥି ବ୍ଲାଉଜ ପିସ୍ ପୁରା ଆଟାଚ୍ ଅଛେ, ପୁରା 80 CMର ଆପଣଙ୍କୁ ବ୍ଲାଉଜ ପିସ୍ ମିଲିଯିବା। ଆଚ୍ଛା, ବଡି ସାଇଡ୍ ଟିକେ ଭଲସେ ଦେଖେଇଦେବେ, ଫଟୋ ନେବାକେ ସୁବିଧା ହେବା। ମୁଇଁ ଫୁଲ୍ ସ୍କ୍ରିନ୍ରେ ଦେଖଉଛେଁ। ଆଚ୍ଛା, ଦେଖୁନ୍ କେତେଟା ଧଡ଼ି ପଡ଼ିଛି, ତଲେ ତିନିଟା ଆର୍ ଉପରେ ଦୁଇଟା, ପାଞ୍ଚଟା ଧଡ଼ିରେ ଶାଢ଼ୀ ହେଇଛେ। ମାତ୍ର 4500। 4500, ପାଞ୍ଚ ଧଡ଼ି ସମ୍ବଲପୁରୀ ଶାଢ଼ୀ ଆପଣଙ୍କୁ ଆଜ୍ଞା ଘରେ ଦାମ ବତେଇ ଦେଇଛନ୍। ଆର୍ ଇ ଶାଢ଼ୀ ଦେଖୁନ୍ କେନ୍ତା ଲାଗୁଛେ, ସାଙ୍ଗେ ସାଙ୍ଗେ ଘିନି ନେଇଯାଉନ୍, ନାହେଲେ ଆର୍ କିଏ ଘିନି ନେଇଯିବେ। ବିହା লগন ସବୁଠାନେ ଷ୍ଟାର୍ଟ ହେଇଯାଇଛେ। ଦେଖୁନ୍ ଭେରାଇଟି ଦେଖଲେ ପୁରା ଗୁଟା ଗୁଟା ସବୁ କଲେକ୍ସନ୍ ଦେଖମା ଆଜି। 11,000 ଟଙ୍କା। ଇଟା ରହେବା ଆମର ଲାଗି ମାତ୍ର 5000 ଟଙ୍କା। ଆରେ ବାহ, ଦେଖୁନ୍ କଲେକ୍ସନ୍ଟେ ହେଇଛେ, ମାନବାକେ ପଡ଼ବା। ପୁରା ଗୁଟା ଆଞ୍ଚଲ ଦେଖୁନ୍ ଏନ୍ତା ଦିଶୁଛେ ଦେଖଲେ। ଆର୍ ପୁରା ଇତାର ବଡି ପାର୍ଟ ଦେଖୁନ୍, ମାନେ ଝୁଟି ଭିତରେ ସବଟା ବକ୍ସ ବକ୍ସ କାମ ରହୁଛେ, ଫେରା ମାନେ ପଡ଼ିଛେ। ଆଚ୍ଛା, ଇଟା କେତେ ଲଗାବେ ଆଜ୍ଞା? ମାତ୍ର 5500। 5500 ଟଙ୍କା, 5500। ୱାଓ, ଦେଖୁନ୍ ଧଡ଼ି କମ୍ କାମ ସାଙ୍ଗେ ଆପଣଙ୍କୁ ବହୁତ ସୁନ୍ଦର ଡିଜାଇନରେ ଇ ଶାଢ଼ୀଟା ମିଲିଯିବା। ଆଞ୍ଚଲଟା ଦେଖିନେଲେ, ବଡି ସାଇଡ୍ଟା ଦେଖୁନ୍ କେତେ ସୁନ୍ଦର ଝୁଟି ଝୁଟି ଭିତରେ ବହୁତ ଡିଟେଲରେ ୱାର୍କ ହେଇଛେ। ଆଉ ଇଟା କେତେ ଟଙ୍କା ଆସବା? 5300। 5300। ଆଜିର୍ ଭିଡ଼ିଓ ବହୁତ ଖାସ୍ ହେବା, ଏଣ୍ଡ ତକ୍ ୱାଚ୍ କରୁନ୍। ଆପ୍ରକ୍ସ 11,000 ତକ୍ ଶାଢ଼ୀ କଲେକ୍ସନ୍ ମାନେ ଦେଖମା। ଦେଖୁନ୍ ଇ ଶାଢ଼ୀ କେନ୍ତା ହେଇଛେ, ଦେଖିପାରଲେ ବଡି ସାଇଡ୍ଟା ଦେଖୁନ୍। ଆଚ୍ଛା, ଇଟା ଲଗାବେ? 4500। 4500। ଶାଢ଼ୀ ଦେଖବାକେ ସବୁ ମହଙ୍ଗା ମହଙ୍ଗା ଶାଢ଼ୀ ଲେଖେ ଲାଗୁଛେ, ଦାମ ପୁରାପୁରି ଜେନୁଇନ୍ ରହୁଛେ, ପୁରା ଲୋଏଷ୍ଟ ପ୍ରାଇସ୍ ରହୁଛେ। ଆର୍ ଦେଖୁନ୍ ଇ ଶାଢ଼ୀ ବହୁତ ସୁନ୍ଦର ହଲଦିରେ ଖଇରିଆ କଲର୍, ସେଥି ବଡିରେ ରହୁଛେ କୁଠି ଭିତରେ ସବଟା। ଦେଖୁନ୍ ପୁରା ସମ୍ବଲପୁରୀ କଲେକ୍ସନ୍। ତ ଏମିତି ବହୁତ ସାରା କଲେକ୍ସନ୍ ବାହାରିବା, ଭିଡ଼ିଓକେ ଖାଲି ଏଣ୍ଡ ତକ୍ ଦେଖୁନ୍। 5500। 5500 ଟଙ୍କା। ଦେଖୁନ୍, ତେଢ଼ା ସପ୍ଟା ସମ୍ବଲପୁରୀ ଶାଢ଼ୀ, ପୁରା ଦିହି ସାରା ଏନ୍ତେ ହି ୱାର୍କ ରହେବା। ଆଞ୍ଚଲଟା ଦେଖି ପାରୁଛନ୍, ପୁରା ଏକ ନମ୍ବର ହେଇଛେ। ଆର୍ ଦିହି ସାରା ତ ଏନ୍ତେ ହି ରହେବା, ନାଇଁ ଆଜ୍ଞା? ହଁ ଆଜ୍ଞା। ଏ ଦେଖୁନ୍ ଧଡ଼ି କାମ। ଆଚ୍ଛା, ଇଟା କେତେ ପଡ଼ିଯିବା? 5000 ଟଙ୍କା ଖାଲି। 5000 ଟଙ୍କା। ନେକ୍ସଟ କଲେକ୍ସନ୍ ଦେଖୁନ୍, ଆମେ ଇହାଦେ ଟିକେ ଉଁଚା ଦାମ କଲେକ୍ସନ୍ ଦେଖମା, ଆଉ ଧୀରେ ଧୀରେ କରି ପୁରା ଉଁଚା ଦାମ ତକ୍ ଯିମା, 11,000 ତକ୍ ଯିମା। ଦେଖୁନ୍, ଆଜିର୍ ଭିଡ଼ିଓରେ ସ୍ପେଶାଲି ସୂତା ଶାଢ଼ୀ ଉପରେ ସବୁ କଲେକ୍ସନ୍ ରହେବା। ଆର୍ ଦେଖୁନ୍, ଇତାର ବଡି ସାଇଡଟା ବହୁତ ଛୋଟ ଛୋଟ କାମ ହେଇଛେ। ଆର୍ ଇଟା କେତେ ତକ୍ ଲଗାବେ ଇଟା? 5500 ମାତ୍ର। 5500 ଟଙ୍କା। ଦେଖୁନ୍ ଇ କଲେକ୍ସନ୍କେ, କଲେକ୍ସନ୍ ଦେଖୁନ୍, ପାଟ ଧଡ଼ି ପଡ଼ିଛେ, ଆର୍ ଦିହି ସାରା କାମ ଦେଖୁନ୍, 8000, 9000 ବଲବେ ଶାଢ଼ୀର ଡିଜାଇନ୍ ଯେନ୍ କିସମେ ହେଇଛେ। ଆଉ ବଡି ସାଇଡଟା ଦେଖିଦେମା, ଫଟୋ ନଉଥିବେ ଭୁଲବେ ନାଇଁ, ଆପଣଙ୍କୁ ଯେନ୍ ଶାଢ଼ୀ ଭଲ୍ ଲାଗୁଛେ। ଏଥିରେ ବ୍ଲାଉଜ ୱାର୍କ ବି ଆସବା ଆଜ୍ଞା। ବ୍ଲାଉଜ ପିସ୍ରେ ୱାର୍କ। କମ୍ ଦାମରେ ବ୍ଲାଉଜ ପିସ୍ ୱାର୍କ। ହଁ। ଆଚ୍ଛା, ଆଚ୍ଛା। ମାତ୍ର 5500। 5500 ଟଙ୍କାରେ ଏତ୍କି ହେଭି ଶାଢ଼ୀ, ସେଥି ଫେର୍ ବ୍ଲାଉଜ ପିସ୍ରେ ୱାର୍କ। ବଢ଼ିଆ ସୁନ୍ଦର କଲେକ୍ସନ୍ ଦେଖାଲେ। ଦେଖୁନ୍, ସପ୍ଟା ଶାଢ଼ୀ ଆପଣଙ୍କୁ ବଡି ବାନ୍ଧ ମିଲୁଛେ, ପେରେ ପେରେ ଶାଢ଼ୀ ବୋଲସନ୍। ଆର୍ ଦେଖୁନ୍ ଇତାର ଆଞ୍ଚଲ ସାଇଡ୍ ଦେଖି ପାରୁଛନ୍, ପୁରା ବଡ଼େ ବଡ଼େ ଆଞ୍ଚଲ ମାନେ ରହୁଛେ। ଆର୍ ଇତାର ବଡି ସାଇଡ୍ ଦେଖୁନ୍, ପୁରା ଇ ହିସାବେ କାମ ମିଲବା। ସବୁବେଲେ ଇ ଶାଢ଼ୀ ଚଲୁଛେ। ଦେଖୁନ୍, ଇଥର ଇଟା କେତେ ଲଗାବେ? 5800 ଆଜ୍ଞା। 5800 ଟଙ୍କା। ଠିକ୍। ଦେଖୁନ୍। ଡବଲ ଧଡ଼ି। ଡବଲ ଧଡ଼ି କଲେକ୍ସନ୍। ଇତାର ଦାମ ତ ସମସ୍ତେ ଜାନୁଛନ୍। ଆଉ କାଣା କହେମୁ, କଲେକ୍ସନ୍ ଦେଖୁନ୍ ନୂଆ କାଣା ଆସିଛେ ଡବଲ ଧଡ଼ି ଉପରେ। ଯେନ୍ଟା ଆପଣମାନଙ୍କୁ ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ଆଜ୍ଞାକୁ ସେଣ୍ଡ କରିନେବେ ହ୍ୱାଟ୍ସଆପ୍ରେ। ଦେଖୁନ୍ ଭେରାଇଟି କଲେକ୍ସନ୍ ମାନେ ଫୁଲ୍ ଫଟୋ ବି ମିଲବା, ଦାମ ବି ଆପଣମାନେ ସବୁଥିରେ ଜାନି ପାରବେ। ଦେଖୁନ୍, ଡବଲ ଧଡ଼ି କଲେକ୍ସନ୍। ଆମର ଭିଉଅର୍ସ ମାନେ ବି ତ ଜାନିଛନ୍ କି ସୁନୀଲ ମେହେରର ଲାଷ୍ଟ ତକ୍ ଭିଡିଓ ଦେଖିଲେ ଲାଷ୍ଟ ଏନ୍ତି ଦୁଇ ତିନିଟା କଲେକ୍ସନ୍ ଦେଖନ୍ ଯେନ୍ଟା କି କାହିଁ ନାଇଁ ମିଲେ। ନାଇଁ ମିଲେ। ତ ସେ ଶାଢ଼ୀ କେ ଦେଖବା ଲାଗି, ଘିନବା ଲାଗି, ପାଇବା ଲାଗି ଲାଷ୍ଟ ତକ୍ ଦେଖବାକେ ପଡ଼ବା। ଲାଷ୍ଟ ତକ୍ ଦେଖବା ଲାଗି ପଡ଼ବା। ଦେଖବାକେ ପଡ଼ବା। ଏନ୍ତା କଲେକ୍ସନ୍ ଆଜ୍ଞା ରଖିଛନ୍ ଯେନ୍ଟା କି କେନ୍ସି ଠାନେ ନାଇଁ ମିଲେ। ହେନ୍ତା ଶାଢ଼ୀ ଆଜି ଆପଣଙ୍କୁ ଇ ଭିଡିଓରେ ଦେଖବାକେ ମିଲବା। ଖାଲି ଆପଣଙ୍କୁ ଏଣ୍ଡ ତକ୍ ଇ ଭିଡିଓରେ ଯୁଡ଼ି ହେଇକି ରହବାକେ ପଡ଼ବା। ଦେଖୁନ୍ କଲେକ୍ସନ୍ ଦେଖୁନ୍, ଏନ୍ତା ହେଇଛେ। ଧୀରେ ଧୀରେ କରି, ଧୀରେ ଧୀରେ କରି ଆଜ୍ଞା ଘରେ କଡ଼ା କଡ଼ା କଲେକ୍ସନ୍ ମାନେ ବହରାତେଲ୍ ଯାଉଛନ୍। ଆର୍ ବ୍ଲାଉଜ ୱାର୍କ ଆସବା। ବ୍ଲାଉଜ ପିସ୍‌ରେ ୱାର୍କ ରହେବା ନି କେଁ? ହଁ। ଦେଖୁନ୍ ଧଡ଼ି। ଆଚ୍ଛା। ମାତ୍ର 7000 ଟଙ୍କା ଆଜ୍ଞା। ଇଟା 7000 ଟଙ୍କା ରହୁଛେ। ଠିକ୍। ପୁରା ସିଲେକ୍ଟେଡ୍ କଲେକ୍ସନ୍ ଦେଖମା। ଦେଖୁନ୍ ଇ ଶାଢ଼ୀ ବହୁତ ସୁନ୍ଦର କଲର୍ ହେଇଛେ ଆଉ ଡିଜାଇନ୍ ବି ହେଇଛେ। ପୁରା ଭଲସେ ଦେଖବେ, କାମ କେନ୍ତା ହେଇଛେ ଆପଣମାନେ ଜାନି ପାରବେ। ଏଥିରେ ବି ବ୍ଲାଉଜ ୱାର୍କ ଆସବା। ଆମର ଅଡିଏନ୍ସକୁ ସଠିକ୍ କେତେ ଲଗାବେ ଆଜ୍ଞା? 7000 ଟଙ୍କା। 7000 ଟଙ୍କା। 7000। ପୁରା ଆମର ଲାଗି ଏଟା ସଠିକ୍ ଦାମ 7000। ସଠିକ୍ ଦାମ ଆଜ୍ଞା, 7000। 7000 ଟଙ୍କା। ଏଥିରେ ବ୍ଲାଉଜ ୱାର୍କ ଅଛେ, ହଁ। ଏଥିରେ ବିନା ବ୍ଲାଉଜ ର। ଆଚ୍ଛା, ଆଚ୍ଛା, ଶାଢ଼ୀ ଦେଖୁନ୍, ଇ ଶାଢ଼ୀରେ ଖାଲି ବ୍ଲାଉଜ ପିସ୍ ୱାର୍କ ନାଇଁ ନ। ହଁ। ବାକି ଶାଢ଼ୀ ହେଇଛେ, ମାନବାକେ ପଡ଼ବା। ବି ଦେଖୁନ୍, ପୁରା ୟୁନିକ୍। ୱାଓ, ପୁରା ୟୁନିକ୍ ଆଞ୍ଚଲ। ଦେଖି ପାରୁଛନ୍, ଏନ୍ତା ହେଇଛେ ପୁରା ଶାଢ଼ୀର କାମ ଦେଖୁନ୍। ମାତ୍ର 6500। ମାତ୍ର? 6500। ଏଟା ଧଡ଼ି ବି ଦେଖୁନ୍ ଆଜ୍ଞା, କେନ୍ତି ପୁରା ୟୁନିକ୍ ଧଡ଼ି। ଦେଖୁନ୍, 6500 ଟଙ୍କାରେ ଖୁଜି ଖୁଜି ଅଥା ହେଇଯିବେ, ଫେର୍ ବି ପାଇ ନାଇଁ ପାରନ୍। ଦେଖୁନ୍ ଇ ଶାଢ଼ୀ। ପେରେ ପେରେ ତ ସବ୍ ସିଙ୍ଗଲ ଧଡ଼ିରେ ଦେଖିଥିଲେ। ଆଜ୍ଞା। ପେରେ ପେରେ ଛଅ ଧଡ଼ିରେ ଦେଖୁନ୍। ଆଜ୍ଞା, ପେରେ ପେରେ ଶାଢ଼ୀ ଛଅ ଧଡ଼ିରେ। ଧଡ଼ି। ଆଞ୍ଚଲ ବି ଦେଖୁନ୍ ପୁରା ୟୁନିକ୍। ଭାଇ ଦେଖୁନ୍, ଆଚ୍ଛା ଆଚ୍ଛା ଗୁଦାମ ଘରେ ବି ଆପଣମାନେ କଲେକ୍ସନ୍ ଦେଖି ଯାଇଥିବେ ପେରେ ପେରେ, ସେଟା ଫେର୍ ଛଟା ଧଡ଼ିରେ। ପହେଲା ଥର ଆଜ୍ଞା ଘରେ ଇଟା ଆନିଛନ୍ ଛଅ ଧଡ଼ିରେ ପେରେ ପେରେ ଶାଢ଼ୀ। ମାତ୍ର ଏଟାର ରେଟ୍ ହଉଛେ ଆଜ୍ଞା 7000 ଟଙ୍କା, ମାତ୍ର 7000 ଟଙ୍କା। 7000 ଟଙ୍କା। ଦେଖୁନ୍, ଛଅ ଧଡ଼ିରେ ପେରେ ପେରେ ଶାଢ଼ୀ 7000 ଟଙ୍କାରେ। ଦେଖୁନ୍, ଆର୍ ଗୁଟେ ଭେରାଇଟି ଦେଖମା, ଇଥି କେନ୍ତା କାମ ରହୁଛେ। ଦେଖୁନ୍, ଛଅ ଧଡ଼ିରେ ଶାଢ଼ୀ ଦେଖି ପାରୁଛନ୍। ଆରେ ବାହ, ଝକାସ କଲେକ୍ସନ୍‌ଟେ ଦେଖେଇଛନ୍। ଆଉ ଇତାର ପାଖୁ ଆପଣମାନେ ଦେଖିନଉନ୍, କେନ୍ତା କାମ ହେଇଛେ ଆପଣମାନେ ଜାନି ପାରବେ। ଆମେ ଦେଖମା ଇତାର ପରେ ଆର୍ ଗୁଟେ କଲେକ୍ସନ୍। ଦେଖୁନ୍, ଇଟା ବି ପେରେ ପେରେ ଶାଢ଼ୀ ଏ, ବାକି ଧଡ଼ି ଥି ସପ୍ଟା ପଡ଼ିଛେ। ଏ ଦେଖୁନ୍। ଧଡ଼ି, ଧଡ଼ି ସପ୍ଟା। ଆଚ୍ଛା, ବଢ଼ିଆ। ଦେଖୁନ୍, ଧଡ଼ି କମରେ ସପ୍ଟା ପଡ଼ିଛେ। ବଢ଼ିଆ ଲାଗଲା ଇ କଲେକ୍ସନ୍। ଆଉ ବି ବହୁତ ସାରା ଭେରାଇଟି ମାନେ ଅଛେ। ଦେଖୁନ୍, ସବୁ ନୂଆ ନୂଆ କଲେକ୍ସନ୍ ଆଜି ଇ ଭିଡ଼ିଓରେ କଭର୍ କର୍ମା। ଦେଖୁନ୍, ଇ ଶାଢ଼ୀ କେନ୍ତା ହେଇଛେ। ମାନେ ପାଞ୍ଚଟା ଧଡ଼ିରେ ଫେର୍ ଧଡ଼ି ସପ୍ଟା। ଆଞ୍ଚଲ କାମ ଦେଖୁନ୍, ପୁରା ଦିଲ୍ ଖୁସ୍ ହେଇଯିବା ଆପଣମାନଙ୍କର। ବଡି ସାଇଡ୍ ତ କାଣା କହେମି, ପୁରା ସୁପର ଡୁପର ହିଟ୍ ହେ। ମାତ୍ର 7500 ଆଜ୍ଞା। 7500 ଟଙ୍କା। ଦେଖଲେ, ଆଉ ଦେଖମା କେନ୍ତା ଡିଜାଇନ୍ କଲେକ୍ସନ୍ ବାହାରିବା। ଏ ଦେଖୁନ୍, ମଷ୍ଟର୍ଡ ୟେଲୋରେ ମେହେନ୍ଦି। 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 ଦେଖୁନ୍, ବିହା ସିଜନ୍ ଲାଗିଛେ, ଆଉ ଇହାଦେ ମେହେନ୍ଦି କଲର୍, ହଲ୍ଦି କଲର୍ ବହୁତ ଚଲବା। ଦେଖୁନ୍, ଆଉ ବେଶୀ ଡିମାଣ୍ଡ ବି ରହୁଛେ ଇହାଦେ। ମାତ୍ର 7800 ଆଜ୍ଞା। 7800। 7800 ଟଙ୍କାରେ ଡବଲ ଲହରୀ ସମ୍ବଲପୁରୀ ଶାଢ଼ୀ ମିଲୁଛେ। ଇତାରନୁ ଖୁସି ଆଉ ଆମର୍ ଲାଗି କାଣା ହେବା? ଦେଖୁନ୍, ଇ କଲେକ୍ସନ୍ କି ମିଲନ ଶାଢ଼ୀ। ମିଲନ ଶାଢ଼ୀ ଫେର୍ ଦେଖି ପାରୁଛନ୍, ଗୁଟେ ଧଡ଼ିରେ ଆସିଛେ, ଧଡ଼ି କମ୍ କାମ ହେଇଛେ। ଆଞ୍ଚଲଟା ଦେଖଲେ, ବଡି ସାଇଡ୍ ଦେଖୁନ୍, ବଢ଼ିଆ ରହେଲା। ଆଜ୍ଞା, ଇଥି ବ୍ଲାଉଜ ପିସ୍ ଆଏବା? ନାଇଁ ଆଜ୍ଞା। ଇଥି ନାଇଁ, ନାଇଁ? ନାଇଁ। ଠିକ୍, ଠିକ୍, ଠିକ୍। ଇଟା ଗୋଟେ ଦେଖୁନ୍, ରାମା ଗ୍ରୀନରେ ନୀଲି। ଦେଖୁନ୍ ଡିଜାଇନ୍। ବାପରେ ବାପ, ପୁରା ଡିଜାଇନର ମିଲନ ସପ୍ଟା ପଡ଼ିଛେ। ଆଞ୍ଚଲ କାମ ଦେଖୁନ୍, ଦେଖଲେ ବଡି ସାଇଡ୍‌ଟା ଦେଖମା। ଏ ଦେଖୁନ୍, ମାଛ ଧଡ଼ି ଆର୍ ବାନ୍ଧ ଦେଖି ପାରୁଛନ୍ କେନ୍ତା ପଡ଼ିଛେ, ମସ୍ତ ଲାଗଲା ଇ କଲେକ୍ସନ୍‌ଟା। କାଣା ମଝିରେ ଇଟା ଲକ୍ଷ୍ମୀ ପାଦ ଗୋଟେ ଝୁଟି ପଡ଼ିଛେ, ଶଙ୍ଖ ପଡ଼ିଛେ, ବହୁତ ସୁନ୍ଦର କାରିଗରୀ ହେଇଛେ ଇ ଶାଢ଼ୀରେ। ମତେ ତ ବହୁତ ବଢ଼ିଆ ଲାଗଲା। ଦେଖୁନ୍, ଆର୍ ଗୋଟେ କଲେକ୍ସନ୍। ଇଟା ଗୋଟେ କାଏଁ କଲର୍ ମୁଇଁ ମାନେ ନାଇଁ ଧରି ପାରବାର୍, ବାକି ଶାଢ଼ୀ ଦେଖବାକେ ବହୁତ ବଢ଼ିଆ ଲାଗୁଛେ। ପେପର ଡିଜାଇନ୍ ଆଉ ମିଲନ ସପ୍ଟାରେ ଶାଢ଼ୀ ଦେଖୁନ୍, ମାନେ ଫୁଲ୍ ବଜେଟ୍‌ରେ ମିଲନ ଶାଢ଼ୀ। ୱାଓ, ଦେଖୁନ୍ ସପ୍ଟା ଦେଖୁନ୍ କେତେ କ୍ଲିୟର କାମ ହେଇଛେ, ପୁରା ଛୋଟ ଛୋଟ କାମ ଆଉ ପୁରା କ୍ଲିୟର କାମ ଦେଖି ପାରୁଛନ୍। ପୁରା ଏଣ୍ଡ ତକ୍ ୱାଚ୍ କରୁନ୍। ଓ ଭାଇ, କଲେକ୍ସନ୍ ଦେଖୁନ୍, ଆଜ୍ଞା ଘରେ ଯେନ୍ତା କହିଥିଲେ କି ଲାଷ୍ଟ ତକ୍ ଦେଖୁନ୍, ବହୁତ ବହୁତ ଖାସ୍ କଲେକ୍ସନ୍ ଆପଣମାନେ ପାଇପାରବେ। ତ ସେନ୍ତା କଲେକ୍ସନ୍ ବାହାରିବାଟା ଷ୍ଟାର୍ଟ ହେଇଯାଇଛେ। ଆଉ ପୁରା ଆମର୍ ଲାଗି ପୁରା ସଲିଡ୍ ପ୍ରାଇସ୍ଟେ ଲଗଉନ୍ ଆଜ୍ଞା। ଇଟା କେତେ କହୁଛନ୍? ମାତ୍ର 8200। 8200। ଦେଖୁନ୍, 8200 ଆପଣଙ୍କୁ ପଡ଼ବା। ଦେଖୁନ୍, ଇ ଶାଢ଼ୀ କେନ୍ କିସମେ ହେଇଛେ, ପୁରା ଭଲସେ ଦେଖୁନ୍। ସପ୍ତା ବି ଦେଖି ପକାବି। ଟିକେ ଦେରି ଇଆଡ଼୍ ସିଆଡ଼୍ କରବେ, ପଚରା ଉଚରା ଥି ସମୟ ଯଦି ଖଏଦ କରବେ, ଆର୍ କିଏ ଘିନି ନେଇଯିବେ। ଦେଖୁନ୍, କେନ୍ତା ହେଇଛେ ଶାଢ଼ୀ। 8500। 8500 ଟଙ୍କା। 11-12ରୁ ଶସ୍ତା ନାଇଁ ହୁଏ ଦୁସରା ଠାନୁ। ଦେଖୁନ୍, ଭେରାଇଟି ଦେଖି ପାରୁଛନ୍ କେନ୍ତା ଲାଗୁଛେ। ମାତ୍ର ମାତ୍ର କେତେ ବୋଲୁଛନ୍? 7500। 7500 ଟଙ୍କା। କଲେକ୍ସନ୍ ଦେଖୁନ୍, ଦେଖୁନ୍, ପୁରା ସଜେ ସଜେ ଆଜ୍ଞା ଘରେ ରଖିଛନ୍। ଆର୍ ଇ ଶାଢ଼ୀକେ ଇ ଶାଢ଼ୀ ଦେଖୁନ୍ ଆଜ୍ଞା, ଦେଖୁନ୍। ଫାର୍ଷ୍ଟ ଟାଇମ୍ ଆଇଛେ। ଫାର୍ଷ୍ଟ ଟାଇମ୍ ଆଇଛେ। ସାୟଦ କାହାରି ଭିଡିଓରେ ବି ନା ଦେଖିଥିବେ କି କେନ୍ସି ଭ୍ୟୁଜ୍ ବି ନା ଦେଖିଥିବେ, ଫାର୍ଷ୍ଟ ଟାଇମ୍ ଆଇଛେ। ବାକି ମୁଇଁ ସତ୍ କଥା କହୁଛେଁ, ଇ ଶାଢ଼ୀ ମୁଇଁ ପହେଲା ଆଜି ଇନେ ଦେଖୁଛେଁ। ବାକି ଆମର୍ ଅଡିଏନ୍ସଙ୍କ କଥା ମୁଇଁ କହି ନାଇଁ ପାରେ, ମୁଇଁ ଆଜି ଇନୁ ପହେଲା ଦେଖୁଛେଁ। କାଣା ନାଁ ଦେବାକେ ଚାହେଁବେ ଇ ଶାଢ଼ୀର? ଇଟା ମିଲନ ମାଛ କହେସନ୍। ମିଲନ ମାଛ। ଆଚ୍ଛା, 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 ମିଲନ ସପ୍ତାରେ ମାଛ, ନି କେଁ? ତାର୍ ସାଙ୍ଗେ ସାଙ୍ଗେ ଦେଖୁନ୍, ତୁଲସୀ ଚଉରାରେ ପାନି ବି ଦଉଛନ୍। ହଁ। ଇଆଡ଼େ ସଖୀ ମାନେ ବି ଖେଲୁଛନ୍ ଗଛ ତଲେ। ଆଚ୍ଛା, ବହୁତ କିଛି ଅଛେ, କାମ ବହୁତ ମେହନତ କରାହେଇଛେ। ବହୁତ ମେହନତ କରାହେଇଛେ। ବହୁତ ମେହନତ। ବାପ ରେ ବାପ। ଏଟା ରେଟ୍ ବି କିନି କହେମି ବେଲେ ଚମକି ଯିବେ ଆପଣ। ଆଜ୍ଞା, ଘିନି ହେବା କି କେନ୍ତା? ପୁରା ଘିନି ହେବା ଆଜ୍ଞା। କେତେ ଲଗାବେ? କେନ୍ସିନୁ ବି ଦେଖି ପକଉନ୍, ଆଉ ମୋର୍ ରେଟ୍ ବି ଦେଖି ଦଉନ୍। ଏଇଟା ତ ଫାର୍ଷ୍ଟ ଟାଇମ୍ ଆଇଛେ, କାହାରି ପାଖେ ନାଇଁ। ନାଇଁ ମିଲେ। ହେଁ? ମାତ୍ର ଆଜ୍ଞା 10,000 ଟଙ୍କା। ଆଚ୍ଛା, ଇଟା ଆମକୁ ଇନୁ ଖାସ୍ 10,000 ପଡ଼ବା? 10,000 ଟଙ୍କା। ବଢ଼ିଆ, ଠିକ୍, 10,000 ଆମକୁ ଇନୁ ପଡ଼ବା। ଇଟା ପହେଲା କଲେକ୍ସନ୍ ଅଛେ, ଇନକେ ଆସିଛେ। ଆର୍ ଦେଖୁନ୍, ଆର୍ ଗୁଟେ ଭେରାଇଟି। ଦେଖୁନ୍, ପୁରା ହେଭି କଲେକ୍ସନ୍ଟେ ହେଇଛେ, ପୁରା ହେଭି କଲେକ୍ସନ୍। ଦେଖୁନ୍, ବାପ ରେ ବାପ, ଡିଜାଇନ୍ ଯେନ୍ କିସମେ ହେଇଛେ କହେଲେ ମୁସ୍କିଲ୍ ଏ। ଦେଖିପାରୁଛନ୍, ମେହେନ୍ଦୀରେ ଅରେଞ୍ଜ, ଲାଲ୍ ଆଉ ମେଜେଣ୍ଟା ଅଛେ, ଏନ୍ତା ମେହେନ୍ଦୀ ବି ଅଛେ। ଦେଖୁନ୍ କେନ୍ତା ଡିଜାଇନ୍ ରହୁଛେ, ଏକ ନମ୍ବର କଲେକ୍ସନ୍। ମାତ୍ର 9000 ଟଙ୍କା ଆଜ୍ଞା। 9000 ଟଙ୍କା। ମାତ୍ର 9000 ଟଙ୍କା। ଚଲୋ, ଠିକ୍। ସମ୍ବଲପୁରୀ ଶାଢ଼ୀର ଲାଷ୍ଟ ଭିଡିଓ। ଆଜିର୍ ଭିଡିଓର ଲାଷ୍ଟ କଲେକ୍ସନ୍। ବାପ ରେ ବାପ, ଇଟା କାଏଁ ସପ୍ତା ପଡ଼ିଛେ ଆଜ୍ଞା? ମିଲନ ସପ୍ତା ଆଜ୍ଞା, ପୁରା ଇଟା ବି ସାୟଦ କାହାରି ଭିଡିଓରେ ଦେଖିଥିବେ। ହଁ। ଦେଖିଥିବେ ବୋଇଲେ ଆମରି ଭିଡିଓରେ ଦେଖିଥିବେ। ହଁ। ରୀନା ମେହେର ଯେନ୍ଟା କି ମୋର୍ ୱାଇଫ୍ ଆନ୍, ହଁ। ତାଙ୍କର ଭିଡିଓରେ ହିଁ ଦେଖିଥିବେ। ଆଚ୍ଛା, ଆଚ୍ଛା। ଏ ସବୁ କଲେକ୍ସନ୍ ଅଲଗା ଭିଡିଓ ମାନକୁ ନା ଆସେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍ କଲେକ୍ସନ୍। ଆଜି ତ ରୀନା ବହେନ ଭିଡିଓରେ ସାଙ୍ଗେ ଆସି ନାଇଁ ପାରଲେ, ଟିକେ ଆଞ୍ଚଲ ବି ଦେଖୁନ୍। ଦିହି ଟିକେ ମାନେ ଇଏ ମାନେ ସର୍ଦି ଖାସି ହେଇଯାଇଛେ। ଦେଖୁନ୍, ନାହେଲେ ଆଜି ସାଙ୍ଗେ ଆଇଥିତେ, କାଁ ବୋଲୁଛନ୍ ଆଜ୍ଞା? ହଁ। ଆଜି ଆଇଥିତେ ନି କେଁ? ଆଚ୍ଛା, ତ ମାତ୍ର 11,000 ଟଙ୍କା। 11,000 ଟଙ୍କାର ଆଜିର୍ ଭିଡିଓର ଲାଷ୍ଟ କଲେକ୍ସନ୍, ଦେଖୁନ୍। ତ କେନ୍ତା ଆଜ୍ଞା, ଭିଡିଓକେ ଇନେ ଷ୍ଟପ୍ କର୍ମା? ହଁ ଆଜ୍ଞା। ଠିକ୍ ଆଜ୍ଞା, ଏଥର ମତେ ବିଦା ଦଉନ୍, ବାହାରୁଛେଁ। ଜୁହାର। ଜୁହାର।